ନହେଲେ ପଲେଇ ଯାଏସନ୍ ଫିର୍। ଦେଖୁନ୍, ଇଆଡ଼େ ଇଟା ମିଲିଛେ ୟୁନିଫର୍ମ। ଏନ୍ତା ଅଛି, ଆପଣମାନେ ତ ଜାନିଥିବେ ଆଇଟିଆଇର କେନ୍ତା ୟୁନିଫର୍ମ ରହେସି ଯେ ସବୁ ଆଇଟିଆଇ ତ ସମାନ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ଆପଣମାନଙ୍କୁ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଉ ଇଟା ଦୁଇପହର ଟାଇମ୍ ଏ, ଆଉ ଟାଇମ୍ ହଉଛେ 2 ବଜବା ଆଉ 10 ମିନିଟ୍ ଅଛେ। ଆଉ ମୁଇଁ ଆସଲି ଆଇଟିଆଇନୁ, ଗୋଡ଼ ହାତ ଧୋଇଲି, ଆଉ ଇଟା ଖାଉଛେଁ। ଆଉ ସେ ଦୁଇ ବାପଝି ଆମର୍ ଯାଇଛନ୍ ଭୁଜି ଖାଇ କେନ୍‌କେ, ମୁଇଁ ଜାନି ବି ନି ଥାଇ ଆଜି ଭୁଜି ଖାଇ ଯିବେ ବୋଲିକରି। ମୁଇଁ ଆସଲି ଘରକେ ବେଲେ ମା କହିଲେ କି ଭୁଜି ଖାଇ ଯାଇଛନ୍। ତ ଆସବେ ସେମାନେ ଯେତେବେଲେ ହଉ ଭୁଜି ଖାଇକରି। ଆଉ ମା ନାନା ଘର୍ ଯାଇଛନ୍, ସେ କାଲି ଗୁରୁବାର ଏ, ତ ଆମଡାଲ୍, ମେଲା ଡାଲ୍, ଫୁଲ୍ ଫୁଲା ଆନବାର୍ ଲାଗି। ତ ମୁଇଁ ଇଟା ଖାଉଛେଁ ଏଛେନ୍, ଆଉ ମୁଇଁ ଖାଇ ସାରସି, ତାରପରେ ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଆଜ୍ ବହୁତ କାମ ଅଛେ, ଗୁରୁବାର ଦିନର କାମ। ଆଉ ଆଇଟିଆଇନୁ ଆସୁନ୍ ଆସୁନ୍ ତ ହେନ୍ତି ଅଧା ଲାଗି ଯାଏସି, ଫିର୍ ନି କଲେ ଚଲେନି, ବାକି କର୍ମା ସବୁ କାମ, ଧୁଆ ପୁଛା ସବୁ ଅଛେ। ତ ଦେଖୁନ୍ ଆଗକେ ଭିଡିଓଟା, ଆପଣମାନଙ୍କୁ ଭଲ୍ ଲାଗ୍ବା। ଭଲ୍ ଲାଗଲେ ଲାଇକ୍‌ଟେ କରବେ, ଆର୍ କେହି ବି ମୋର୍ ଚ୍ୟାନେଲ୍ ନୂଆ ଅଛନ୍ ବୋଲେ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଇଟା ଦେଖୁନ୍, ଖାଇ ଖୁଆ ସାରଲି କି ଇଟା ବୁତରେଇ ଦେଇଥିଲି କପଡ଼ା, ଗୁଟେ ଟପ୍ ଅଛେ, ତ ଇଟା ମୁଇଁ କାଚୁଛେଁ ଏଛିନି। କାଚି ସାରଲେ ଫିର୍ ଏତକେ ଘର୍ ଦ୍ୱାର ଫିର୍ ପୁଛବାର୍ ଅଛେ। ଇଟା ଘର୍ ଦ୍ୱାର ଅଧା ପୁଛି ସାରିଦେଲି ନ, ଆଉ ଅଧା ଇଟା ପୁଛୁଛେଁ। ଆଉ ପୂଜା ଘର୍ ଗୁରା ସବୁ ଥରେ ପୁଛି ଦେଇଥିଲି ନ, ବାକି ନିନି ଫେର୍ ପଲେଇ ଯାଇଥିଲା ବେଲେ କିନି, ମଇଲା ହେଇଯାଇଥିଲା, ଫେର୍ ଆଉ ଥରେ ଇଟା ପୁଛବାର୍ କେ ମତେ ପଡୁଛେ। ହେନ୍ତା କରସି, ପୁଛଲା ଆଡ଼େ ଜହ ଯାଏସି ସେ, ଛୁଆମାନଙ୍କର ଆଦତ୍ ହେଟା। ଆଉ ଏଛେନ୍ ଇଟା ଦୁଇ ଆଇ ନାତେନ୍ ଯାଇଥିଲେ ବୁଲି, ତ ଏଛେନ୍ ଆଇଛନ୍ ଇଟା ଘରକେ। ଆଉ ନିନି ଫେର୍ ଟିଉସନ୍ ଯିବା, ତାର୍ ଲାଗି ଫେର୍ ଟିଫିନ୍ କାଙ୍କଡ଼ା ଟିକେ ବନାବାର୍ ଅଛେ, ଖାଇ ଖୁଆ କରି ସେ ଯିବା। ଆଉ ହଁ, ଟିଉସନ୍ ନୁ ଆଇଲେ ଖାଇବା। ଆଉ ଭଏସ୍ ଓଭର୍ ଦଉଛେଁ ବେଲେ କହୁଛେ ସେ। ଆଉ ଇଟା ବୁଝଛନ୍, ମୋର୍ ଫେର୍ କାମ୍ ବୁତା ନୁହେଁ ସରେ, ମୁଇଁ ପୁଛା ପୁଛି ଟିକେ ହେଲେ ତ ଫେର୍ ଧୁଆ ଧୁଇ କରମି ଯେ। ଆଉ ମଇଲା ମୁଇଲି ହେଇଥିଲେ ନା ଟିକେ ଭଲ୍ ନି ଲାଗେ ଟିକେ। ଆଉ ହେନ୍ତି କପଡ଼ା ଲତା କାଚବେ, ଘର୍ ଦ୍ୱାର ପୁଛଲେ ହେନ୍ତି ଫେର୍ ହେନ୍ତା କସ୍କଟ ହେବେ। ଆଉ ଟିକେ ପୁଛା ପୁଛି ହେଲେ ଯାକି। ଆଉ ଥଣ୍ଡା ମାସେ ନା ଟାଇମ୍‌ଟା କେନ୍ତା ପଲେଇ ଯାଏସି ଜନା ଭି ନି ପଡ଼େ। ମାନେ ପୁରା ଏଛିନି ସକାଲ ପାଇଥିବା, ଏଛିନି ପୁରା 10 ବଜି ଯାଏସି ଲେଖା ଲାଗ୍ସି। ଆଉ ଏଛିନି ବେଲ୍ ବୁଡ଼ି ଯିଥିବା, ଏଛିନି ଅନ୍ଧାର ହେଇଗଲା ଲେଖା ଲାଗ୍ସି। ସେ ଟାଇମ୍ ବିଲକୁଲ ନି ହେଇଥାଏ ନା, ବାକି ଅନ୍ଧାର ହେଇଯାଏସି ଜଲ୍ଦି ଜଲ୍ଦି। ତ ବାକି ଟାଇମ୍‌ର ସାଙ୍ଗେ ନିଜେ ବି ହେନ୍ତା ଜିଇଁବାର୍ ଲାଗି ପଡ଼ବା, ତାଲ୍ ମିଲେଇ କରି ଚାଲବାର୍ ଲାଗି ପଡ଼ବା। ଏଛିନି ଯାଏସି, ଧୁଆ ଧୁଇ ଟିକେ ହେଇଯିମି, ପଛେ ଏତ୍‌କେ ସବୁ କାମ୍ ଏରିକା କରମି। The next day. Hello friends, good morning, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ଆପଣମାନକୁ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଉ ଇଟା ଗୁରୁବାର, ଆଉ ଇଟା 5 ନମ୍ବର ପାଲି, ଆଉ ଆଜ୍ ପୁନି ପଡୁଛେ, ଫିର୍ ବି ମୁଇଁ କରଲି। ଆଉ ବହୁତ ଲୋକ୍ ନି କରବାର୍, ଆଉ ବହୁତ ଲୋକ୍ କରୁଛନ୍ ବି। ଆଉ କାହିଁକି ମୋର୍ ତିନ୍ ପାଲି ହେଇଥିତା, ତ ଇଟା ହେଇକରି ଚାର୍ ପାଲି ହେଲା କି ମଝିତି ପାଲି ମୁଇଁ ନି କରିଥାଇ, ତ ଠିକ୍ ହେଇଗଲା ମୋର୍। ଆଉ ବସେଇ ସାରିଲିନ ମହାପୁରୁ, ଆଉ ନିନି ଏଛିନି ଉଠିଛେ, ଦେଖୁନ୍। ଆଉ ନିନିକେ ଯାଉଛେ ମୁଇଁ ଏଛିନି ରେଡ଼ି କରମି, ଆଉ ଆଜିର ବ୍ଲଗ୍‌ଟା, କାଁ ହେଲା? ଚାଲ୍ ବ୍ରଶ୍ କରବୁ ଯା। ଆଉ ଆଜିର ବ୍ଲଗ୍‌ଟା କେନ୍ତା ହେବା ଆପଣମାନେ ଦେଖୁନ୍, ଆଉ କେନ୍ତା ହେବା ମୁଇଁ ନି ଜାନି ଆଗକେ କାଣା କାଣା ହେବା ଯେ। ଆଉ ଆଜିକା ଆଇଟିଆଇ ଯିମୁ, କାହିଁକି YDM class ଅଛେ। YDM class ନି ଥିଲେ ନାଇଁ ଯିଥିତୁ, କାହିଁକି ଆମେ ପ୍ରାକ୍ଟିକାଲ୍ ତ ନି କରି ହୁଏ। ସିଲା ସିଲି ଟିକେ ଗୁରୁବାର ଦିନ ଟିକେ ହେତ୍କି ଭଲ୍ ନି ଲାଗେ, ଦେଖମା ଫିର୍ ବି। ଆଉ ଥିଓରି ଥିବା ବେଲେ କର୍ମା। ତୁଇ ଦେରେନ୍ ଜେଠାନ୍ ଯିମୁ ବୋଲି କହିଦିଅ। ଦେରେନ୍ ଜେଠାନ୍ ବାହାରିକିରି ଗଲୁ। ଏଇଟା ଉପରକେ ଯାଉଛେଁ କପଡ଼ା ଶୁଖାବାର୍ ଲାଗି। ଆଉ ରାତି ନା ଯେନ୍ କପଡ଼ା କାଚିଥିଲି ସବୁ ପୁରା ଗୁଟେ ଟପ୍‌ଟେ ଯେନ୍, ଆଜ୍ ଇଟା ଶୁଖଉଛେଁ ସବୁ ସକାଲୁ। କାଏଲ୍ ନି ଶୁଖେଇ, ଉପରେ ହେନ୍ତା ରାତିକା କାଣା ଶୁଖାମି କହେଲି, ଆଉ ସବୁ ପୁରା ଗୁଟେ ଚାର୍‌ଟାକେ ସବୁ ନିଝରେଇ ଦେଇଥିଲି, ପାଏନ୍‌ଟା ପୁରା ନିଝରି ଯାଇଥିଲା, ଯେନ୍ତା କି ପୁରା ୱାସିଂ ମେସିନ୍ ଥି କାଚବେ ଆଉ ସେଥି ଯେନ୍ ଚିପିବି ଯେନ୍ ହେଇଯାଏସି, ଚିପଲା ପରେ ଯେନ୍ତା ହେସି ପୁରା ମୋର୍ କପଡ଼ା ହେନ୍ତା ହେଇଥିଲା। ମାନେ ପୁରା ଶୁଖା ହେଇଯାଇଥିଲା, ଟିକେ ବି ପାଏନ୍ ନି ଥାଇ, ସବୁ ଥରେ ଥି ଶୁଖେଇଦେଲି, ହେଇଗଲା। ଆଉ ଇମାନେ ଫେର୍ ଏଟା ଆସିଛନ୍ ଚାହା ଧରିକିରି ଉପରକେ, ଚାହା ପିଇବି। ଆଉ ସକାଲୁ ନା ଯାହା କାମ୍ ଥିସି ସବୁ କରି କରି ପଲାସି। ରନ୍ଧା ବଢ଼ା ବି ଅଧା ଯେନ୍ଟା ଗୁଟେ କେତେ ଟିକେ ଟିକେ ଥିସି, ମାନେ ଘରର୍ କାମ୍ ହେଲେ ମା କେନ୍ଟା ଗୁଟେ ଭଜା ଟିକେ ବସେଇ କରି ଯାଇଥିବି ବୋଲେ ମା ଓହ୍ଲାସନ୍, କି ହେନ୍ତା ଭାତ୍ ବସେଇ ଦେଇଥିବି ବୋଲେ ଓହ୍ଲାସନ୍, ହେନ୍ତା ଟିକେ ଟିକେ କରି। ଏଛେନ୍ ପାରଲିନ ବୋଲି ଜର୍ ବି ଯେନ୍ ଆନିଥିଲା, ଦୁର୍ବଲ୍ ଲାଗୁଥିଲା, ତ ଏଛେନ୍ ଟିକେ ଭଲ୍ ଲାଗଲାନ, ସେଥିର୍ଲାଗି ବି କରୁଛେଁ। ଆଉ ଯେତେବେଲେ ତାହାକୁ ଭଲ୍ ଲାଗୁଥାଏ, ସବୁ ଜିନିଷ୍ କରି କରି ଯାଏଁ, ହେଲେ ବି ଖାଉଁ ଖାଲି। ସବୁ ପୁରା ସବୁ କମ୍ପ୍ଲିଟ୍ କରି କରି ଯିବାର୍ ଲାଗି ପଡ଼େ। ଏଇଟା ଦେଖୁନ୍, ସବୁ ଏତ୍କିଟେ ପୁରା କପଡ଼ା ସବୁଆଡ଼େ ହେଇଯାଇଛେ ପୁରା, ସବୁ ବାସ୍ ପୁରା ଫୁଲ୍ ହେଇଯାଇଛେ କପଡ଼ା। ଦେଖୁନ୍ ଇଟା ପାରା ସବୁଦିନ୍ ଇନି କିନି ଗୁଟେ, ଦୁଇଟା, ତିନିଟା ଆସିକରି ଇନ ବସସନ୍, ଚାଉଲ୍ ଯୋଡ଼େ ଦେଲେ ଖାଉଥିସନ୍ ହେନୁ। ଆଉ ପାଖ୍କେ ଟିକେ ଗଲେ ପଲେଇ ଯାଏସନ୍ ଫିର୍। ଦେଖୁନ୍। ଇଟା ଦେଖୁନ୍, ସୁଜ୍ ମିଲଛେ ଦୁଇ ସେଟ୍, ଆଉ ଇଆଡ଼େ ଦେଖେଇ ଦଉଛେ ମୁଇଁ, ଫୋନ୍ ମିଲିଛେ। ଯେନ୍ତା IT ମାନେ ପିନ୍ଧସନ୍, ଆପଣମାନେ ତ ଜାଣିଥିବେ ସବୁଆଡ଼େ ଏକାଟା। ଏଟା ହେନ୍ତା ସବୁ ଦୁଇ ଦୁଇ ପେୟାର ଦେସନ୍। ତ ଏଟା ସବୁ ମିଲିଛେ, କାଲିକା ମିଲଲା ଏଟା। ଏଟା ସବୁ ଆଇଟିରେ ନା ଏକାଟା ହିଁ ପିନ୍ଧସନ୍, ଅଲଗା ଅଲଗାଟା ନି ପିନ୍ଧନ୍। ଆଗ୍ଲି ଅଲଗା ଅଲଗାଟା ଥିଲା, ବାକି ଏଥର ଏନ୍ତାଟା ଆସିଛେ। ଏଟା ବି ବହୁତ ଦିନ ହେଲାନ ଏନ୍ତା ୟୁନିଫର୍ମ। ଏଟା ଦେଖୁନ୍। ପୁରା ବହୁତ ମୋଟା ଆଏସି ଏଟା, ମାନେ ପୁରା ସେ ପିଲାମାନେ ଯେନ୍ ପିନ୍ଧସନ୍ ପ୍ୟାଣ୍ଟ ଲେଖେ କପଡ଼ାର, ବହୁତ ମୋଟା। ତଲେ ଏନ୍ତା ଚେନ୍ ଦିଆ ହେଇଥିସି ଆଡ଼ଜଷ୍ଟ ଲାଗି। ଆଉ ଆଜିର ଭିଡିଓଟା କେନ୍ତା ଲାଗଲା ଆପଣମାନେ କମେଣ୍ଟ କରି କରି ବତାବେ। ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ କେ ବିଲକୁଲ ବି ନି ଭୁଲବେ। ଆଉ ମୁଇଁ ଫେର୍ ଆସ୍ମି ଆପଣମାନଙ୍କର ନିକେ ଗୁଟେ ନୂଆ ବ୍ଲଗ୍ଟେ ନେଇକରି। ସେତେବେଲେ ତକ୍ ଟାଟା।